ଜୁହାର, ଜୟ ମା ସମଲେଇ। ଇଟା ଦେଖୁନ୍, ସକାଲ ବେଲା ଟାଇମ୍ ହଉଥିଲା, ଗଧା ବୁଡ଼ା ସବୁ ସରଲା। ତାପରେ ମୁଇଁ ଟିକେ ରେଡ଼ି ହଉଥିଲି। ଆଉ ବହୁତଟେ କମେଣ୍ଟ ଆଏସି କି ସୁଜାତା, ତମେ କାଏଁ ଫାଉଣ୍ଡେସନ୍ ଲଗାସ, ବାହାର ଆଡ଼କେ ଗଲେ ବତାବ ବୋଲିକିରି। ତ ହେଥିର୍ଲାଗି ଆଜ୍ ନା ବାହାର ଆଡ଼କେ ନାଇଁ ଯିବା, ଘରେ ଅଛେଁ ହେଲେ ବି ଲଗେଇ ଦଉଛେଁ ଆପଣମାନଙ୍କୁ ଦେଖାବାର୍ ଲାଗି। ମୁଇଁ ଲଗାସି ମାମାଅର୍ଥର ଫାଉଣ୍ଡେସନ୍, ଯେନ୍ଟା ଆପଣମାନେ ଅର୍ଡ଼ର କରବା ଚାହାବେ ବେଲେ ଦେଖବେ ଆଫିଲିଏଟ୍ ବୋଲି ଲିଙ୍କଟେ ଶୋ ହଉଥିବା, ହେଟା ଆପଣମାନେ ଛିବେ ତ ଫ୍ଲିପକାର୍ଟକେ ପଲେଇ ଯିବେ ଆଉ ଅର୍ଡ଼ର କରିପାରବେ। ଇତାର୍ ପ୍ରାଇସ୍ ଟିକେ ଅଛେ, ବେଲେ ବେଶୀ ଟିକେ ଅଛେ। କହସନ୍ ନା ଶସ୍ତା ଜିନିଷ୍ ଅବସ୍ଥା ବୋଲି, ତ ଟିକେ ରେଟ୍ରେ ଆନବ ନା ବେଲେ ଭଲ୍ ବାହାରିସି। ତାପରେ ଦେଖୁନ୍, ମାମାଅର୍ଥର ଫେସ୍ ପାଉଡ଼ର ବି ଇଟା ଟିକେ ଭାଙ୍ଗି ଯାଇଛେ, କାଏଁ ଯେ ନିନି ଫିକିଦେଲା। ଆମେ ଯେନ୍ ବୁଲି ନାଇଁ ଯାଇଥିଲୁ କେଁ ବାହାର ଆଡ଼କେ, ତ ସେନ ନା ରିସ୍ମି ଥିଲା ନି, ବେଲେ ଧରିକିରି ମୋର୍ ଫେସ୍ ପାଉଡ଼ରକେ ଫିକିଦେଲା ଯେ ଭାଙ୍ଗିଗଲା ପୁରା। ବାକି ଇଟା ଲଗାଲା ପରେ ନା ମସ୍ତ ଦିଖ୍ସି ଫେସ୍ଟା, ଆଉ ପୁରା ଲାଷ୍ଟିଂ ବି ଯାଏସି। କେନ୍ ଆଡ଼କେ ବାହାର୍ ଯାଉଛ ନା, ରେଡ଼ି ଫେଡି ହେଇକି ଯାଉଛ ବେଲେ ପୁରା ମସ୍ତ ଦିଖ୍ସି ଫେସ୍ଟା। ତ ଆପଣମାନେ ବି ଅର୍ଡ଼ର କରବାର୍ ଚାହାବେ ତ ମୁଇଁ ତାର୍ ଲିଙ୍କଟା ଦେଇ ଦେଇଛେଁ, ସ୍କ୍ରିନ୍ରେ ଶୋ ହଉଥିବା ବି, ଆପଣମାନେ ଦେଖି ବି ପାରବେ। ତ ଯିଏ ବି ଅର୍ଡ଼ର କରବାର୍ ଚାହାବେ କରିପାରବେ। ଆଉ ଟିଫିନ୍ ପତର୍ ତ କିଛି ବନାବାର୍ ନାଇଁ ପଡ଼େ, କାଏଁଯେ କି ସଣ୍ଡେ ଦିନେ ଆମେ ଟିଫିନ୍ ପତର୍ ନାଇଁ ବନଉ, ଘିନି ଆନସୁଁ। ତ ଆରାମସେ ଗଧା ବୁଡ଼ା କର, ରେଡ଼ି ଫେଡି ବି ଆରାମସେ ହୁଅ। ଆଉ ଆଜି ମୁଇଁ ଟିକେ ଭଲ୍ଟେ ଶାଢ଼ୀଟେ ପିନ୍ଧିଛେଁ, ଦୁକାନ୍ ଆଡ଼କେ ଯିବାର୍ ଅଛେ ନା, ହେଥିର୍ ଲାଗି। ଆଉ ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗ୍ସି, ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ନୂଆକେ ଦେଖୁଛ ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ ବି କରିଦେବେ। ତ ରହୁଛେ ଫ୍ରେଣ୍ଡସ୍ ମାନେ, ନେକ୍ସଟ ଭିଡ଼ିଓରେ ଦେଖା ହେବା। ଟାଟା।